ଜୁହାର, ଜୟ ମାଣିକେଶ୍ୱରୀ। ଆଜି ଦେଖାମି ମୁଇଁ ଆପଣମାନକେ ଆମର୍ ଗଛର୍ ଜାମ୍। ଦେଖ, କେତେ ସୁନ୍ଦର ହେଇକରି ଫଲିଛେ। ଆର୍ ପୁରା ପେନ୍ଥା ପେନ୍ଥା ହେଇକରି ବହୁତ ଫଲିଛେ। ଏବେ କାର୍ତ୍ତିକ ମାର୍ଗଶିର ଆଏଲା ନା, ସବୁ ପାଚବା ନା। ମୁଇଁ କପଡ଼ା ଶୁଖେଇ ଯାଇଥିନି ଆର୍ ଦେଖିଲି ଯେ ଆମର୍ ଜାମ୍ କେତେଟା ହେଇଛେ। ତ ଭାବଲି ତୁଲି ପକାମି ବୋଲିକିନା, ନହେଲେ ରାତିନେ ନେକେ ଚେରି ଆଏବା, ସବୁ ଖାଇଦେବା। ତ ଦେଖ, ଏଟା ମୁଇଁ ଜାମ୍ ତୁଲୁଛେଁ, କେତେ ସୁନ୍ଦର ହେଇଛେ ଜାମ୍ ଦେଖ। ଇ ଜାମ୍ ପୁରା ମସ୍ତ ହେଇଛେ। ଟିକେ ଟିକେ କଞ୍ଚା ଥିବା ବେଲେ ଖାଇଲେ ଭଲ୍ ଲାଗ୍ସି, ପାଚି ଗଲେ ନିକେ ହେତେ ମଜା ନାଇଁ ଲାଗେ। ଦେଖ, ଏଟା ମୁଇଁ ଗୁଟେ ତୁଲି, ଦେଖ କେଡ଼େ ବଡ଼େ ଜାମ୍। ଆର୍ ଦେଖ, ଇଆଡ଼େ ବି ଅଛେ, ଦେଖ ଜାମ୍। ଆମର୍ ନିକେ ଏଟା 12 ମାସି ଜାମ୍, ସବୁବେଲେ ଫଲସି ନେ ଇ ଜାମ୍। ଦେଖ ଏଟା, ଆର୍ ଗୁଟେ ଏବେ ତୁଲି, ଦେଖ ଏଟା। ପୁରା ମାନେ ଟିକେ ଟିକେ କଞ୍ଚା ଥିବା ବେଲେ ଭଲ୍ ଲାଗ୍ସି, ପୁରା ପାଚି ଗଲେ ଭଲ୍ ନାଇଁ ଲାଗେ। ଆପଣମାନକେ ଭଲ୍ ଲାଗ୍ସି କି ନାଇଁ ଯେ କମେଣ୍ଟ କରିକିନା କହେବେ। ଦେଖ ଏଟା। ଦେଖ ଇଆଡ଼େ ତ ପୁରା ଆରୁ ବେଶୀ ଫଲିଛେ। ଦେଖ ଉପରକେ ଦେଖ, ଏଟା ଗୁଟେ କେଡ଼େ ବଡ଼େ ଜାମ୍, ଦେଖ ଦୁଇଟା ହେଇଛେ। ମୁଇଁ ନିକେ ଏଟା ଆରୁ କପଡ଼ା ଶୁଖେବାର୍ ଲାଗି ଉପରକେ ଯାଇଥିଲି ଆର୍ ଦେଖିଲି ଯେ ନିକେ ଜାମ୍ ଏତେ ସୁନ୍ଦର କରି ଫଲିଥିଲା। ତ ଭାବଲି କେତେଟା ତୁଲି ଦେବି ଆର୍ ଘରେ ପୂଜା କରବାକେ ବି କାମ୍ ଆଏବା ଆରୁ ଖାଇବେ ବି। ଦେଖ, ଏଟା ଶୁଆ ଖାଇଦେଇଛେ। ଦେଖ, ଶୁଆ ଖାଇଦେଇଛେ ଏଇଟା। ଦେଖ, ଶୁଆ ଖାଇଦେଇଛେ, ଏଇଟା ତ ଫିକବାକେ ପଡ଼ବା, କିଛି କାମକେ ନାଇଁ ସେ। ଆର୍ ଚାର୍ ପାଞ୍ଚଟା ଯେନ୍ଟା ଅଛେ, ସେଟା ନେଇକେ ଖାଇବେ। ଭିଡ଼ିଓ ଭଲ୍ ଲାଗଲେ, ମିନି ବ୍ଲଗ୍ଟେ ଏ, ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ସବସ୍କ୍ରାଇବ୍ କରବ। ଦେଖ, ଏଟା ପୂଜା କରି ହେବା। ଆର୍ ଯେନ୍ମାନେ ନୂଆ କରି ମୋର୍ ଚ୍ୟାନେଲ୍କେ ଦେଖୁଛ, ସେମାନେ ସବସ୍କ୍ରାଇବ୍ କରବ। ଜୟ ଜଗନ୍ନାଥ।